ଆଜିର୍ କାହାଣୀ ସାବାସ୍ ଠେକୁଆ। ସିଂହ ଗୁଟେ ଥିସି, ତାର୍ ନାଁ ସିଂରାଜ୍। ସିଂହ ତ ଜଙ୍ଗଲର୍ ରାଜା। ସେ ଜଙ୍ଗଲନେ ରହୁଥିବାର୍ ପଶୁମାନକୁ ମନିଚ୍ଛା ଶିକାର୍ କରି ମାରି ଦେଉଥିସି। ହେଥିର୍ ଲାଗି ଜଙ୍ଗଲର୍ ପଶୁମାନକର୍ ସଂଖ୍ୟା କମି କମି ଆସୁଥିସି। ସିଂହର୍ ଏନ୍ତା ଅତ୍ୟାଚାର୍ନେ ପଶୁମାନେ ସବୁବେଲେ ଡରେ ମରେ ରହୁଥିସନ୍। ଦିନେ ସେମାନେ ସଭାଟେ କଲେ। ସେ ସଭାଥି ଚର୍ଚ୍ଚା ହେଲା ଯେ କେନ୍ତା କରି ସେମାନେ ଇ ବିପଦ୍ନୁ ରକ୍ଷା ପାଏବେ। ସଭେ ଚର୍ଚ୍ଚା କରି ସାରଲା ପରେ ସେମାନେ ଗୁଟେ ନିଷ୍ପତ୍ତି ନେଲେ ଯେ ସିଂହ ରାଜାର୍ ପାସ୍କେ ଦିନ୍କେ ଗୁଟେ ପଶୁ ପାଲି କରି କରି ଯିବେ। ସିଂହ ରାଜା ଖାଇକରି ତାର୍ ଗୁମ୍ଫାନେ ଥିବା ଆର୍ ମନିଚ୍ଛା ଜଙ୍ଗଲର୍ ପଶୁମାନକୁ ଏକା ସାଙ୍ଗେ ନେଇ ମାରୁ। ଇ ଖବରଟା ସିଂହ ରାଜା ପାସ୍କେ ପଠାଗଲା। ସିଂହ ରାଜା ଏଥିନେ ରାଜି ହେଲା। ହେଲେ କାହାର୍ କେନ୍ ଦିନ ପାଲି ପଡ଼ବା, ସେ ଡରେ ସଭେ ଦିନ୍ କାଟ୍ଲେ। ଆଉ ସେଦିନଠାରୁ ସବୁଦିନ୍ ପାଲି ଅନୁସାରେ ଗୁଟେ ଲେଖେଁ ପଶୁ ସିଂହର୍ ଆହାର୍ ଲାଗି ତାର୍ ପାସ୍କେ ଗଲେ। ସିଂହରାଜ୍ ବିନା ପରିଶ୍ରମନେ ଗୁମ୍ଫାଥି ବସିକରି ଆରାମରେ ସେ ପଶୁକେ ମାରିକରି ଖାଉଥିଲା। ଏନ୍ତା କରି ବହୁତ୍ ଦିନ୍ ବିତିଗଲା ପରେ ଗୁଟେ ଦିନ୍ ବୁଢ଼ା ଠେକୁଆର୍ ପାଲି ପଡ଼ଲା। ବୁଢ଼ା ଠେକୁଆ ତାର୍ ସାଙ୍ଗ୍ ସାଥିର୍ନୁ ବିଦାୟ ନେଇକରି ଦୁଃଖିତ୍ ମନେ ସେ ଗୁମ୍ଫା ଆଡ଼କେ ଚାଲ୍ଲା। ବୁଢ଼ା ଠେକୁଆ ଚିନ୍ତିତ୍ ମନ୍ଥି ବାଟ୍ ଚାଲୁଥିସି। ସେ ତାର୍ ମନେ ମନେ ଭାବ୍ସି, ସିଂହ ତ ମତେ ଆଜି ସୁନିଶ୍ଚିତ୍ ଖାଏବା। ଜଲ୍ଦି ଜଲ୍ଦି ତାର୍ ପାସ୍କେ ଯାଇକରି ତାକେ ଖୁସି କରାଲେ ହେଲେ କାଏଁ ଲାଭ୍ ହେବା? ବରଂ କେନ୍ତା ଉପାୟଟେ କଲେ ସେ ଅତ୍ୟାଚାରୀ ସିଂହକେ ମାରି ହେବା, ଏନ୍ତା ଭାବୁ ଭାବୁ ସେ ବୁଢ଼ା ଠେକୁଆ ଗୁଟେ ଚୁଆଁ ପାସ୍କେ ଗଲା। ଆର୍ ଟିକେ ଡୁଙ୍ଗି ଦେଖ୍ଲା ଯେ ଚୁଆଁ ଭିତ୍ରେ କାଚ୍ କେନ୍ଦୁ ଏନ୍ତା ପାଏନ୍ ଝଲ୍କି ଯାଉଛି। ଆର୍ ପାଏନ୍ଥି ତାର୍ ଚେହେରା ଦଗଦଗାନୁ ଦିଶୁଛି। ଇଟା ଦେଖିକରି ଠେକୁଆ ଗୁଟେ ବୁଦ୍ଧି ପାଞ୍ଚଲା ଆର୍ ସିଂହ ରାଜାର୍ ଗୁମ୍ଫା ଆଡ଼େ ଦୌଡ଼ିଲା। ହେତ୍କି ବେଲ୍କେ ସିଂହ ରାଜାର୍ ଖାଏବା ସମିଆ ଗଡ଼ି ଯାଇଥିସିନ। ସେ ଭୁକର୍ ମାଡ଼େ ତଲ୍ ଉପର୍ ହେଉଥିସି। ଏନ୍ତା ସମିଆଥି ବୁଢ଼ା ଠେକୁଆ ସିଂହ ରାଜାର୍ ପାସେ ପହଞ୍ଚିସି। ଠେକୁଆକେ ଦେଖିକରି ସିଂହ ରାଜା ରାଗେ ଥର୍‌ଥରି ଯାଏସି ଆର୍ କହିସି, "ଏଡ଼କି ଟିକେ ଠେକୁଆ, ସେଥିନେ ବୁଢ଼ାଟା, ଇଟାକେ ଖାଇଲେ କାଣା ପେଟ୍ ପୁର୍ବା? ସେଥିନେ ଏତେ ଡେରି କେ ଆସୁଛି?" ସିଂହ ଅତି ରାଗି ଯାଇକରି କହିଲା, "ହଇରେ ଠେକୁଆ, ତୋର୍ ଆସ୍ବାର୍ ଥି କାଁ ହେଲା, ଏତେ ଡେରି ହେଲା?" ଠେକୁଆ କହିସି, "କହୁଛେଁ ମହାରାଜ୍, ବାଟେ ଆସ୍ଲା ବେଲେ ଆର୍ ଗୁଟେ ସିଂହ ମତେ ଖାଏବାର୍ ଲାଗି ଧରିଥିଲା।" ସିଂହରାଜ୍ କହିସି, "କାଣା ହେଲା? ମୋର୍ ଖାଦ୍ୟକେ ଆର୍ ଜଣେ ଖାଏବା? ତାର୍ ଏଡ଼େ ସାହସ୍? କିଏ ସେ ଦୁଷ୍ଟ?" ଠେକୁଆ କହିସି, "ମହାରାଜ୍, ମୁଇଁ ଶପଥ୍ କରି କହୁଛେଁ, ସେ ଦେଖବାର୍ ଲାଗି ଅବିକଲ୍ ଆପଣଙ୍କର୍ ଏନ୍ତା ଦିଶ୍‌ସି। ଝର୍ନା କୂଲେ ବରଗଛ୍ ପାସେ ତାର୍ ଘର୍। ସେ କହେଲା, 'କେନ୍ ଆଡ଼େ ଯାଉଛୁ?' ମୁଇଁ କହିଲି, 'ଆଜି ମୋର୍ ପାଲି, ମୁଇଁ ସିଂହରାଜ୍ ପାସ୍କେ ଯାଉଛେଁ।' ମୋର୍ କଥା ଶୁନିକରି ସେ କହେଲା, 'ସିଂହରାଜ୍ ମରିଯାଇଛେ, ଆଜିର୍ନୁ ମୁଇଁ ତୁମର୍ ରାଜା, ଏବେ ମୋର୍ ପାସ୍କେ ପାଲି କରି କରି ଆଏବ।' ସେ ମତେ ଏତେ ସମିଆ ଅଟ୍କେଇ କରି ରଖ୍ଲା। ମୁଇଁ ସିଂହରାଜ୍‌କେ ଦେଖା କରି ତୁମର୍ ନିକେ ଆଏମି ବଲି କହିକରି ଆସିଛେଁ।" ଇଟା ଶୁନିକରି ସିଂହରାଜ୍ ଛାତି ଫୁଲେଇକରି ଗୁଟେ ଗର୍ଜନ୍ ମାର୍ସି ଯେ ବିଚରା ଠେକୁଆର୍ କାନ୍ ଫାଟିଗଲା ଏନ୍ତା ଆବାଜ୍ ହେସି। ଫୁଟାନି ହେଇକରି ସିଂହରାଜା କହିସି, "କେନ ଅଛେ ସେ ବଦମାସ୍? ମତେ ଥରେ ଦେଖେଇ ଦେ ତ। ଆଜି ତାର୍ ଦିନେ କି ମୋର୍ ଦିନେ?" ଠେକୁଆ କହିସି, "ଚାଲ ହଜୁର୍।" ଠେକୁଆ ଆଗେ ଆଗେ ବାଟ୍ ଦେଖେଇ କରି ଚାଲ୍ସି ଆର୍ ମୁର୍କି ମୁର୍କି ହସୁଥିସି। ସିଂହରାଜ୍ ଗର୍ଜନ୍ କରି କରି ପଛେ ପଛେ ଚାଲୁଥିସି। ସେମାନେ ଗୁଟେ ଦମ୍‌ତେ ଝର୍ନା କୂଲେ ଥିବା ବରଗଛ୍ ତଲେ ପହଞ୍ଚି ଯାଏସନ୍। ଠେକୁଆ ସିଂହରାଜ୍‌କେ ଦେଖିକରି କହିସି, "ଦେଖୁଛ ମହାରାଜ୍, ଦେଖୁଛ, ତୁମର୍ ଆଏବାର୍ ଦେଖି ସେ ଦୁଷ୍ଟ ସିଂହ ଚୁଆଁ ଭିତ୍ରେ ଲୁକି ଯାଉଛି। ମହାରାଜ୍, ଟିକେ ସାବଧାନ୍ ହେଇଥ, ମତେ ତ ବହୁତ୍ ଡର୍ ଲାଗୁଛି।" ସିଂହରାଜ୍ କହିସି, "ମୁଇଁ ପାଖେ ଥିଲେ ତୋର୍ କାଏଁ ଡର୍? ସେ ଭାବିଛେ ଚୁଆଁ ଭିତ୍ରେ ଲୁକିଗଲେ ବଞ୍ଚିଯିବା। ମୁଇଁ ଆଜି ତାକେ ଯମର୍ ପାସ୍କେ ପଠାମି।" ଇଟା କହିକରି ସିଂହରାଜ୍ ଚୁଆଁ ଖଣିଥି ଆକ୍ରମଣ କରବାର୍ ଏନ୍ତା ଡୁଙ୍ଗସି। ଚୁଆଁର୍ ଝଲମଲ୍ ପାଏନ୍‌ଥି ତାର୍ ଚେହେରା ଦେଖିକରି ଭାବ୍‌ସି, ଚୁଆଁ ଭିତ୍ରେ ଥିବା ଆର୍ ଗୁଟେ ସିଂହ ବି ଆକ୍ରମଣ କରବାର୍ ଲାଗି ପ୍ରସ୍ତୁତ ହେଉଛେ। ରାଗର୍ ମାଡ଼େ ସିଂହରାଜ ଗୁଟେ ଗର୍ଜନ ଛାଡ଼ିକରି ଚୁଆଁ ଭିତରେ ସିଂହଟେ ଅଛେ ବୋଲି ଡେଗେଇ ଦେସି। ଆର୍ କିଛି ସମିଆ ପାଏନ୍ ଭିତରେ ଉବୁଟୁବୁ ହେଇକରି ଅତ୍ୟାଚାରୀ ସିଂହରାଜ ମରି ଯାଏସି। ଅତ୍ୟାଚାରୀ ସିଂହରାଜ ମଲା ପରେ ବୁଢ଼ା ଠେକୁଆ ନାଚି ନାଚି ଘରକେ ଫିରସି। ବାଟେ ଘାଟେ ଯାହାକେ ଦେଖଲେ ସିଂହରାଜ ମଲା ଖବର ଦେସି। ସବୁ କଥା ଶୁନିକରି ଜଙ୍ଗଲର୍ ପଶୁମାନେ କହେସନ୍, "ସାବାସ୍ ଠେକୁଆ, ସାବାସ୍। କଥାନେ ଅଛେ ପରେ, ବୁଦ୍ଧି ଯାର୍ ବଲ୍ ତାର୍।"